ହାଏ ଫ୍ରେଣ୍ଡସ୍, ନମସ୍କାର ଆଉ ଜୁହାର। ତ ଆଜି ଆମେ ତୁଲିଛୁଁ, ଦେଖି ପାରୁଥିବେ ଜାମକୁଲି। ଆମେ ଅଛୁଁ ଚାର୍ ପାଞ୍ଚଟା ଖାଇବାର୍ ଲାଗି। ତ ଫ୍ରେଣ୍ଡ, ଭିଡିଓଟା କେନ୍ତା ଲାଗ୍ବା? ଯଦି ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବେ। ନମସ୍କାର। ବେବି, ତୋର୍ ଇଶାରା କରିଦେସି ଲୋ ପାଗଲା, ତୋତେ ଦିଲ୍ ଦେଇ ବନିଗଲି ଦିଲବାଲା। ଶୁନ୍ ମୋର କ୍ୟୁଟି ଲଭଲି ଗୁଡ଼ିଆ, ଉଡ଼େଇ ନେଲୁ ବେବି ମୋର ଦିଲ୍ କି ଚିଡ଼ିଆ। ସ୍ୱିଟି ସ୍ୱିଟି ନଖରା କରିଦେସି ବାଉରା, ସ୍ମାଇଲ୍ ଦେଖି ଘାୟଲ ମୋର ଦିଲ୍ ବିଚାରା। କ୍ୟୁଟି ଦେଖି ବ୍ୟୁଟି ମୁଇଁ ହେଇଛେ ଦିୱାନା, ତୋର ଖୁବସୁରତି ଦେଖି ପାଗଲ ଜମାନା। ଦିୱାନା, ଦିୱାନା, ମୁଇଁ ତୋର ଦିୱାନା। ଇଶାରା, ତୋର ଇଶାରା ଦେଖି ମୁଇଁ ପାଗଲା। ପାଗଲ କରିଦେସି ତୋର ତିରଛି ନଜରିଆ, ସ୍ଲୋଲି ସ୍ଲୋଲି ନାଇଁ ହଲା ତୋର ପତଲି କମରିଆ। ମୁଲ ମୁଲକି ହସି ଉଡ଼େଇ ନେସି ମୋର୍ ନିନ୍ଦିଆ।